କେନ୍ଦ୍ରାପଡ଼ା କୋଉ ଜାଗାରେ? କେନ୍ଦ୍ରାପଡ଼ା କୋଉ ଜାଗାରେ? ଇ ଭିଡିଓଟା ଜୋର ସୋର ନେ ଭାଇରାଲ ହଉଛେ ଭାଇ, ଜୋର ସୋର ନେ। ମତଲବ ତମେ ନିଜକେ ଦେଖବ ବେଲେ କିନି ନିଜକେ ଗୁଟେ ଅଜବ ଫିଲ୍ ଲାଗି ଯାଉଛେ ବୋ। ତାକେ ପଚରୁଛନ୍ କି ତୁଇ କେନ୍ଦ୍ରାପଡ଼ା କେନ୍ ଜାଗାର? ସେ ବିଚରା କହୁଛେ କୋର୍ଟ ପାଖେ। କେନ୍ଦ୍ରାପଡ଼ା କୋଉ ଜାଗାରେ? କୋର୍ଟ ପାଖେ ବେଲେ ତାକେ ପୁରା ମାରୁଛେ ଯେ ଭାଇ ଇନ ବାଜୁଛେ। ଭାବି ନ, ବିଚରା ଯଦି ସଙ୍କର ହାଡ଼ ଯଦି ଭାଙ୍ଗି ଗଲା ବେଲେ ତମେ ନିଜେ ଭାବ, ସେ ଗୁଟେ ଫେରି ବାଲା ବୋ ଭାଇ, ଫେରି ବାଲା ଏ। ତାକେ କାଏଁ ବୋଲିକିନା ମାରୁଛନ୍ ଇମନ ଜାନସ? ବାଂଲାଦେଶର ତୁଇ ବାଂଲାଦେଶର ବୋଲିକରି ସେମାନେ ତାକେ ମାରୁଛନ୍। ଇ ଭିଡିଓ ତ ତମକେ ଦେଖାମି, ଫୁଲ ଦେଖାଇ ଦେମି ତମକେ ଭିଡିଓ ଆକ୍ଚୁଆଲି କାଣା ହେଇଛେ କାଣା ନାଇଁ। ହେଲେ ଆକ୍ଚୁଆଲି ମାର ଧର କାଏଁ ଯେ ହଉଛନ୍, ଇମନ କାଣା ହଉଛନ୍, ମୁଇଁ ତମକେ ଆକ୍ଚୁଆଲି କହବା ଲାଗି ଚାହୁଁଛେ। ବାଂଲାଦେଶର ପିଏମ ଥିଲେ ଶେଖ ହସିନା। ସେ ଯେନ୍ ଟାଇମରୁ ରିଜାଇନ ଦେଲେ ପିଏମ ପଦରୁ, ସେ ଟାଇମରୁ ହିନ୍ଦୁ ଉପରେ ଦୁର୍ନୀତି କରବାଟା ଆରମ୍ଭ କରି ଦେଇଛନ୍ ବାଂଲାଦେଶ ନେ। ଏତକି ଦୁର୍ନୀତି ଚାଲିଛେ କି ଭାଇ, ହିନ୍ଦୁ ଲୋକ ମାନଙ୍କର ଘର ଦୁଆର ପୋଡ଼େଇ ଦଉଛନ୍, ହିନ୍ଦୁ ମାନଙ୍କର ଯେନ୍ ମନ୍ଦିର ଅଛେ ଆମର, ସବୁ ଜିନିଷ କେ ମତଲବ ଭୁସଲେଇ ଦଉଛନ୍, ପୋଡ଼େଇ ଦଉଛନ୍, ଜଲେଇ ଦଉଛନ୍, ବସ୍, ଘର, ସବୁ କିଛି। ମତଲବ ତମେ ନ୍ୟୁଜ ଦେଖବ ବେଲେ ପାଗଲ ହେଇଯିବ। ତ ସେନର ଯେନ୍ ରାଗ ଅଛେ, ସେଟା ଭାଇ ଆମର ହିନ୍ଦୁ ଲୋକ ମାନକେ ରାଗ ଅଛେ, ଆଉ ସେ ରାଗ ଉତରଉଛନ୍ ଫେରି ବାଲାର ଉପରେ। ଶଳା, ମତେ ତମେ ବାଂଲାଦେଶୀ ମାରି କୋଉ ଜାଗାରେ? ହିନ୍ଦୁକୁ ଆମେ ଛାଡ଼ିମୁ ତମକୁ। କେନ୍ଦ୍ରାପଡ଼ା କୋଉ ଜାଗାରେ? କୋର୍ଟ ପାଖରେ ବା। କୋର୍ଟ ପାଖରେ। କୋର୍ଟ ପାଖରେ। ଦେଖିବ କଣ, ଆମ ହିନ୍ଦୁକୁ ତମେ ଜାଳି ସାଇଲଣି ସେଠି, ଆମ ହିନ୍ଦୁକୁ ଜାଳି ସାଇଲେଣି। ଇଏ ଶଳା ବାଂଲାଦେଶୀ, ତମେ ବଙ୍ଗାଳୀ, ବଙ୍ଗାଳୀ ଏଠି। ଆଉ ଇନ ମୁଇଁ ଗୁଟେ କଥା କହବାର୍ ଲାଗି ଚାହୁଁଛେ, ଏ ଭିଡିଓ କେନ୍ସି ପ୍ରଫେସନାଲ ଭିଡିଓ ନାଇଁ ବନାବାର ୟା ଫିର କେନ୍ସି ଭଲ୍ ଏନ୍ତା ବି ଏଡିଟିଂ ମୁଇଁ ନାଇଁ କରେ। ଏ ଭିଡିଓ ମୋର ମକସଦ ବନାବାର ବି ନାଇଁ ଥି। ମୋକେ ଇନଷ୍ଟାଗ୍ରାମ ନେ ଲୋକ ମେସେଜ କଲେ, ମୋର ସାଙ୍ଗ ମାନେ, ମୋର ସବସ୍କ୍ରାଇବର୍ସ ମାନେ, କି ଭାଇ ଏନ୍ତା ସେନ୍ତା ଭିଡିଓ ଉଠିଛେ, ଆଉ ବିଚରା ସେ କହୁଛେ ମୁଇଁ ହେନରଟା ନେଇ ସେ ବେଲେ ବି ସେମାନେ ମାରୁଛନ୍ ଗୋଲ ଗୋଲା କରି। ତ ଦୁଇ ଚାରି ଜଣ ମୋକେ ସେୟାର କଲା କି ମୁଇଁ ତାପରେ ଟିକେ ରିସର୍ଚ୍ଚ କଲି, ନ୍ୟୁଜ ଦେଖଲି କି ଆକ୍ଚୁଆଲି ଭାଇ ଏନ୍ତା ଏନ୍ତା ଘଟଣା ଚାଲିଛେ। ତ ମୋକେ ଲାଗଲା କି ଭାଇ ଏନ୍ତା ଘଟଣା କାଏଁ ଯେ ମୁଇଁ ଇ ଭିଡିଓ ବନାଲି, କାଏଁ ଯେ କି ଭାଇ ଏନ୍ତା ଯଦି କିଛି ଲୋକ ତମର ପାଖେ ଆସୁଛନ୍, ତ ଭାଇ ତମେ ତାକେ ହାତ ଉଠେଇ ଦେବ ନା, ତାକେ ତମେ ମାରି ଦେବ ନା? ବିଚରା ତାର ପେଟ ପୋଷବାର ଲାଗି ବୋ ସାଇକେଲ ନେ ବିଚରା ଏତେ ସାମାନ ଧରିକିନା ବିକି ବୁଲୁଛେ ବିଚରା, କେନ୍ତା କିନା ଭାତ ମୁଠେ ଖାଇମି ବୋଲିକିନା। ତାକେ ତମେ ତୁଇ ବାଂଲାଦେଶର ବୋଲିକିନା ମାରିଦେବ। ଆଚ୍ଛା, ଗୁଟେ ଏକ୍ସାମ୍ପଲ ଦଉଛେ, ସେ ଯଦି ବାଂଲାଦେଶର ବି ବେଲେ ତମେ ମାରିଦେବ ନା? ସେମାନେ ମାରୁଛନ୍ ତ ତମେ ମାରବ, ଆମେ ମାରମୁ, କାଣା ଫରକ କାଣା ରହବା ଇନେ? ଭାବି ନିଅ କି ଯଦି ଆମେ ଇନ ମାରବାଟା ଆରମ୍ଭ କରମୁ, ତ ଆମର ସେନ ଯେନ୍ 1-2 କୋଟି ଲୋକ ଅଛନ୍ ବାଂଲାଦେଶ ନେ, ସେମାନଙ୍କର କାଣା ହାଲ ହେବା? ଟିକେ ତ ଭାଇ ଦିମାଗ ନେ ଖଟାଅ। ବିଚରା ଗୁଲଗୁଲା କିନା ତାକେ ମାରୁଛନ୍, ଜାନସ କି ନାଇଁ? ମୋକେ ଭିଡିଓ ବନାବାର କିଛି ମାନେ ବି ନାଇଁ ଥି ବୋ। ମୋ ନିଜକେ ଦେଖଲାକେ ଭଲ୍ ନାଇଁ ଲାଗେ। ବିଚରା ମେହନତ କରବା ଲୋକ ବୋ, ଦିନ କେ 200-400 ଟଙ୍କା ବିଚରା କମାବା କି ନାଇଁ, ହେଁ? ନୂଆ ଲୋକ ସେ, କେନୁ ବୋଲିକିନା ସେ କହୁଛେ, ତମେ ତାର କଥା ଶୁନ। କୋଉଠି ଆଇଛ? ବାଂଲାଦେଶ ନା ତୋ ଘର? ସତ କଥା କହ। ମୁର୍ଶିଦାବାଦ ବା। ଫେର କହିଲି ମୁର୍ଶିଦାବାଦ। ସତ କଥା। ଆଜି ତ ହେଇଯିବା। ଚଲ ନା ମୋର ସାଙ୍ଗରେ, ମୋ 10 ତାକେ ଜବରଦସ୍ତି କହୁଛନ୍, ତୁଇ ବାଂଲାଦେଶର ଏକା ବୋଲୁଛୁ। ବେଲେ ତାର ମୁହଁ ହେନ୍ତା ଲେଖା ହେଇଥିବା ହୋ, ସେ ଭାଇ ଚିହ୍ନି ପାରୁଥିବେ ବାଂଲାଦେଶର ବୋଲିକରି। ବିଚରା କହୁଛେ, ମୁଇଁ ମୁର୍ଶିଦାବାଦନୁ ଆସିଛେ ବୋଲିକିନା। ଫିର ବି ତୁଇ ମୁର୍ଶିଦାବାଦ ବୋଲୁଛୁ କେଁ ବୋଲିକିନା ତାକେ ଆର୍ ମାରବାଟା ଆରମ୍ଭ କରୁଛେ। ବେଲେ ନିଜର ପେଟ ପୋଷବାର ଲାଗି ଲୋକ ଭାଇ ସାମାନ ବିକୁଛେ ଭାଇ, ସେ ସାମାନ ବି ନାଇଁ ବିକେ ନା କେ ଭାଇ। ମୁଇଁ ତ ଗୁଟେ କଥା କହୁଛେ, ସେ ଯଦି ବାଂଲାଦେଶର ବେଲେ ବି ତମେ ମାରିଦେବ କେ ତାକେ? ବାଂଲାଦେଶ ନେ ଏବେ କାଣା ଘଟଣା ଚାଲିଛେ ଜାନିଛ ତ? ଯେନ୍ ଜିନିଷ ତମକେ କହିଲି, ଆମର ଯେନ୍ ହିନ୍ଦୁ ଲୋକ ମାନେ ଅଛନ୍, ହିନ୍ଦୁ ମାନଙ୍କର ମନ୍ଦିର ଯେନ୍ ଅଛେ, ହିନ୍ଦୁ ଲୋକ ମାନଙ୍କର ଘର ଦ୍ୱାର ସବୁ କିଛି ଜଲେଇ ଦଉଛନ୍। ତାର ଲାଗି ନିୟମ ଅଛେ ଭାଇ। ତମେ ଏନ୍ତା ତ ନାଇଁ ସେ କି ସେନର ଲୋକ ଯଦି ଆମର ଭାରତ ନେ ଅଛନ୍, ତ ଆମେ ବି ସେ କାମ କରବାଟା ଆରମ୍ଭ କରିଦେମା। ଇଟା ବହୁତ, ମତଲବ, କାଣା ହେବା? ତମର ଉପରେ ଆର୍ ଆମର ନେ କାଣା ଫରକ କାଣା ରହବା ଭାଇ? ସେମାନେ ଆମର ଲୋକ କେ ମାରୁଛନ୍, ଆମେ ସେମାନକେ ମାରମା। ତ ମକେ ନିଜକେ ବହୁତ ହି ଖରାପ ଲାଗଲା ଭାଇ, ଏ ବେଲେ ଏନ୍ତା ନାଇଁ କରବା କଥା। ଗୁଟେ ଲୋକ ଭାଇ ନିଜର ପେଟ ପୋଷବା ଲାଗି ଭାଇ, ଆରେ ଭାଇ ସାଇକେଲ ନେ ବୁଲି ବୁଲୁଛେ ୟାର, ଦେଖଲା ଗୁଲଗୁଲା ଲାଗଲା ମତେ। ତାକେ ତମେ ଆମେ ମାରି ଦଉଛ, ତମେ ଆମର ହିନ୍ଦୁ ଲୋକ ମାରି ଦଉଛ। ତମେ ଶୁନ, ତାର କଥା ଶୁନ, କେନ୍ତା ତମେ ଦେଖିଲେ ବି ରାଗ ଲାଗବା। ଆଗ ପହଲା ଭିଡିଓ ଦେଖି ଦିଅ ତମେ। ମୁର୍ଶିଦାବାଦ, ମୁର୍ଶିଦାବାଦ କଣ କହୁଛୁ? ମାଗିଆ ପଠାଣ, ମାଗିଆ, ମାଗିଆ, ଏଠୁ ବାହାର, ଏଠୁ ବାହାର ଶଳା, ଏଠୁ ବାହାର, ବାହାର ଶଳା, ଏଠୁ ବାହାର ଶଳା। ଶଳା ତମେ ବଙ୍ଗାଳୀ ଆମ ହିନ୍ଦୁକୁ ହାଣୁଛ, ଆମ ଝିଅ ବୋହୂଙ୍କ ଇଜ୍ଜତ ମତ ନଉଛ। ଶଳା କଣ ଏଠି ଆସି ବେପାର କରିବୁ? ହାଁ? ହାଁ? ସିଧା କେନ୍ଦ୍ରାପଡ଼ା ଯା ଶଳା। ଯିବୁ ନା ନାଇଁ? ଦେଖିବୁ ନା? ଚଢିଯିବି ଶଳା ତୋ ତଣ୍ଟି ଉପରେ। ବିଚରା ଜବରଦସ୍ତି ଖେଦି ବି ଦେଲେ, ଜାନଛ କି ନାଇଁ? କାଁ କରି ପାରବା? କାଁ କରି ପାରବା? ସେ ସେନର ଲୋକାଲ ଲୋକ ନାଇଁ ସେ। ଏବେ ଆମେ କେନ୍ସି ଜାଗାକେ ଗୁଟେ ପଇସା କମାବା ଲାଗି ଯାଇଛୁଁ ଭାଇ, ସେ ଜାଗାନେ ତୁଇ ଯଦି ହେନରଟା, ତୁଇ ପାକିସ୍ତାନରଟା ବୋଲିକିନା ଆମକେ ମାରିଦେମେ, ଆଉ ଫିର ମାରମେ, ତ ମୁଇଁ ଗୁଟେ ଲୋକ କାଁ କରି ପାରବି? ସେ ଏରିଆନେ ମାର ଖାଇକିନା ହିଁ ଯିବା ପଡବା। ହେନ୍ତା ପ୍ରକାର କଥା ଭାଇ। ଦେଖ, ଦୁନିଆର ଲୋକର କେତେ ସୋଚ ଅଛେ। ହିନ୍ଦୁ ପ୍ରତି ତମକେ ଭଲ ପାଇବାଟା ଅଛେ ଭାଇ, ସେଥିର୍ ଲାଗି ମୁଇଁ ତ ସେଲ୍ୟୁଟ କରୁଛେ। ହେଲା, ଜାତି ଧରମ ବିଷୟ ଆମେ ନାଇଁ ବି ମାନୁ ଆର୍ ନାଇଁ ବି କେବେ ନାଇଁ ମାନବାର୍। କି ହିନ୍ଦୁ କେ ଆମେ ରେସ୍ପେକ୍ଟ ଦେମୁ, ମୁସଲିମ ଲୋକ କେ ରେସ୍ପେକ୍ଟ ନାଇଁ ଦେମୁ, ଏନ୍ତା ନାଇଁ ନା ଆମର ଭିତରେ। ବାକି ତମେ ଯେନ୍ ହିନ୍ଦୁ ଲୋକ କେ ମାରୁଛନ୍ ବୋଲିକିନା ରାଗ ନ ଅଛ, ରାଗ ଏକ୍ଚୁଆଲି ରହବା କଥା। ବାକି ଇତାର ମାନେ ଇଟା ନାଇଁ ସେ କି ତମେ ସେ ଗୁଟେ ଲୋକ୍ କହୁଛେ କି ମୁଇଁ ବାଂଲାଦେଶର ନାଇଁ ସେ, ନାଇଁ ସେ ବୋଲିକିନା ବି କହୁଛେ, ଫିର୍ ବି ତମେ ଜବରଦସ୍ତି କହୁଛ, ତୁଇ ସେ ନରେ, ତୁଇ ବିକି ଆସୁଛୁ, ତମର ଲୋକ୍ ଆମର ହିନ୍ଦୁ ଲୋକକେ ମାରୁଛନ୍। ଭାଇ, ସେଥିଲାଗି ତମେ ମାରିଦେବ କେଁ ଭାଇ? ପଟ କରି ଗୁଟେ ଲୋକର ଜୀବନ ପଲେଇ ଯିବା, ତାର ଗୁଟେ ଲୋକର ଜୀବନ ଗଲେ ତାର ମାଇଝି ଥିବା, ତାର ମା ଥିବା, ତାର ବାପା ଥିବା, ତାର ପିଲା ଟୁକେଲ ଥିବେ ଭାଇ, କେତେ ଲୋକର ଜୀବନ ନଷ୍ଟ ହେବା, ତମେ ନିଜେ ତ ଭାବବାର କଥା। ଇ ଭିଡିଓ ବନାବାର ମକସଦ ଇଟା କି ଏନ୍ତା ଲୋକ୍ ଯଦି ଭାଇ ବିକବା ଲାଗି ଆସୁଛନ୍, ତମେ ବି ଯଦି ଜାନଲ ବେଲେ ତମେ କାଣା ଇ କାମ କରବ କେଁ? ନି କରବା କଥା ଭାଇ। ଗୁଟେ ମଣିଷପନ୍ ଯଦି ଅଛେ କି ନାଇଁ ବେଲେ ନି କରବା କଥା। ଭଗବାନ ଗଢ଼ିଛେ ସଭେ ନିଜେ ଭାଇ ବହେନ ଏ, ହେଲା। ସେମାନେ ସେ ପାପ କାମ ବାଂଲାଦେଶ ନ କରୁଛନ୍, ସେଥିଲାଗି ଭଗବାନ ଅଛେ, ଭଗବାନ ଅଛେ, ସରକାର ଅଛେ, କାନୁନ ଅଛେ, ଆଗେ ଯାଇକିନା ଇ ଜିନିଷଟା ବି ସଲଭ ହେବା। ବାକି ତାର ମାନେ ଇଟା ନାଇଁ ସେ କି ତମର ଲୋକକେ ଆମେ ମାରମୁ, ଆମର ଲୋକକେ ସେମାନେ ମାରୁଛନ୍ ବୋଲିକରି। ଯଦି ହେନ୍ତା କର୍ମା ତ ସେମାନେ ଆର୍ ଆମନେ କିଛି ଫରକ ନି ପଡ଼େ, ବୁଝଲ କି ନି? ଇଟା ହିଁ କବାର୍ ଥିଲା, ଆର୍ ବାକି ଭିଡିଓ ଫିଡିଓ ଲଙ୍ଗ କରବାର୍ ବି ନି ନା ମକେ। ଆଉ ଗୁଟେ କଥା ବି କବାର୍ ଚାହୁଁଛେ ମୁଇଁ ରଖବା ଆଗରୁ ଭିଡିଓକେ, କି ଆକ୍ଚୁଆଲି ଇଣ୍ଡିଆ, ବୁଝଲ କି ନି, ଆମର ଭାରତ ଆର୍ ବାଂଲାଦେଶ ଆଗ ଗୁଟେ ଥିଲା, ବୁଝଲ କି ନି? ଯେତେବେଲେ ଭାରତକେ ଭାଗ କରାଗଲା ଯେନ୍ ଟାଇମ୍ ନେ, ସେ ଟାଇମ୍ ନେ ହଉଛେ ପାକିସ୍ତାନ ଭାଗ ନେ ପଲେଇଗଲା ବାଂଲାଦେଶ, ବୁଝଲ କି ନି? ପାକିସ୍ତାନ ନେଇଗଲା ବାଂଲାଦେଶକେ। ତାପରେ ବାଂଲାଦେଶକେ ସ୍ୱାଧୀନତା ଦେଲା, ଭାବିନିଅ, ବାଂଲାଦେଶକେ ଗୁଟେ ସ୍ୱତନ୍ତ୍ର, କାଣା ବୋଲସନ୍, କଣ୍ଟ୍ରି ବନାବାର ଲାଗି ଆମର ଇଣ୍ଡିଆ ବହୁତ ସପୋର୍ଟ କରିଛେ ବାଂଲାଦେଶକେ। ଆଜକେ ସେ ବାଂଲାଦେଶ ବାଲେ ବି ପାସରି ଯାଉଛନ୍ କେଁ? ତ ଇଟା ତ ମୁଇଁ ନାଇଁ କହେ, ବାକି ଆଗେ ବି ବାଂଲାଦେଶର କଲଚର, ଭାରତର କଲଚର ସେମ୍ ସେମ୍, ସବୁ କିଛି ସେମ୍ ସେମ୍। ହେ ଆଡ଼ର ଲୋକ୍ ବି ସେନ୍ତା, ଇ ଆଡ଼ର ଲୋକ୍ ବି ହେନ୍ତା। ବହୁତ କିଛି ପରିମାଣ ତମେ ଦେଖ, 70-80% ଲୋକ୍ ଭାରତ ହେନ୍ତା ହିଁ ରହେସନ୍, ଭାରତ ହେନ୍ତା ଯେନ୍ କଲଚର ଚାଲିଛେ, ସେ କଲଚର ହିଁ ସିଆଡ଼େ ବି ସେମ୍। ବାକି ଆଜକେ ଏତେ ବଡ଼ ଦୁର୍ଘଟଣା କାଏଁ ଯେ ଘଟଲା, ଯେ ଥିଲେ ପିଏମ୍, ସେ ଯେନ୍ତା ତାଙ୍କର ପଦ ଛାଡ଼ଲେ, ସେ ଟାଇମରୁ ଇ ଘଟଣାଟା ଘଟିଛେ। ଆକ୍ଚୁଆଲି କାଣା କାଣା ହଉଛେ, ତମେ ନ୍ୟୁଜ୍ ନେ ଯାଇକିନା ଦେଖିନେବ, ମୁଇଁ ଇନ ଡିଟେଲ୍ସ କବାର୍ ନେଇ ଚାହେଁ। ବାକି ଇ ଯେନ୍ କାମ କରୁଛନ୍ ଆମର ଏରିଆ ନେ ଆସଲା ଲୋକକେ, ଆମର ପଶ୍ଚିମ ଓଡ଼ିଶା ନେ, ଆମର ଓଡ଼ିଶା ନେ, ତ ଭାଇ ଇ କାମ ମାନେ ବିଲକୁଲ ନାଇଁ କର, ଭଲ୍ ନାଇଁ ସେ ଭାଇ, ସୁଟ୍ ନାଇଁ କରେ, ବୁଝଲ କି ନାଇଁ? ତମର ନା ମାନେ କିଛି ଫରକ ନାଇଁ ପଡ଼େ। ତ ଇଟା ହିଁ କବାର୍ ଥିଲା, ଚାଲ।